ମୋର୍ ଭାଇ ପରେ ସେମାନେ 6ଟାରୁ ନିଖୋଜ ଅଛନ୍ ଯେ ଏତେ ବେଲ୍ ହେଲାନ ଆମେ ନାଇଁ ପାଇ ପାରବାର୍। ବଜାଜ ବାଲେ ତାକୁ ଉଠେଇ ନେଇଛନ୍ତି ଆରୁ ସେମାନେ ତାକୁ ଛାଡ଼ିଛନ୍ କି କାଣା କରିଛନ୍, ଆମେ ସେଟା କିଛି ନି ଜାନି। ଆମେ ଗାଁରେ ଥିଲୁ, ତାପରେ ଯେତେବେଲେ ନିଖୋଜ ହେଲେ ଏତେବେଲେ ଯେ ଆମେ ଆସିଲୁ ଥାନାକୁ ଏଫଆଇଆର ଦେବା ପାଇଁ। ଇଟା ତ ନିହାତି ଆକ୍ସନ୍ ନେବାର କଥା ପହଲା ଫାଇନାନ୍ସ ଅଫିସ ଉପରେ ଯେ, ସେମାନେ ପଛେ ତ ଫାଇନ୍ ନେଇ ପାରବେ, କିଛି ନେଇ ପାରବେ। କାଁ ହେଲା ଯେ ସେମାନେ ଏଇ ଟଙ୍କା 3700 ଲାଗି ଗୁଟେ ମନୁଷ୍ୟର ଜୀବନ କାଣା, ମାନେ 3700 ନୁ ବୁଇଟା ହେଇଗଲା କାଁ? ତ ଇଥିର୍ ପ୍ରତି ଦୃଢ଼ କାର୍ଯ୍ୟାନୁଷ୍ଠାନ ହେବାର କଥା। ବଜାଜ ଫାଇନାନ୍ସର ଲୋନ୍ ଯେ ସେ ସବୁବେଲେ ଠିକ୍ ସେ ବୁଝଉଥିଲେ, ଆଉ ଏଇ ମାସରେ ଟିକେ ଲେଟ୍ ହେଇଗଲା। ଆର୍ ଲେଟ୍ ହେଇଗଲା ପରେ ବାର ବାର ଏମାନଙ୍କୁ ପ୍ରେସର ଦେବାରୁ ସେ ଟିକେ ଲେଟ୍ କରିଦେଲେ ପେମେଣ୍ଟ। ଲେଟ୍ କରିଦେବାରୁ ସେ ଆସିଥିଲେ, କାମ କରି ଆସିଥିଲେ ବଲାଙ୍ଗୀର। ସେ ଆସିଥିଲା ବେଲେ ବାଟରୁ ତାହାକୁ ରମେଶ ଟକିଜରୁ ସେମାନେ ଉଠେଇ ନେଇଛନ୍। ଆଉ କହେଲା ଉତାରୁ ଆମେ, ମୋ ଭାଇ ନିଖୋଜ ହେଇଗଲା କାଲି 2ଟାରୁ, ଏମାନେ ଉଠେଇ ନେଇଛନ୍। କାଲି କେତେ ଦିନ? ଦିନ 2ଟାରୁ। କେନ ଉଠାଲେ? ରମେଶ ଟକିଜନୁ। କେନ୍ତା କରି ଜବରଦସ୍ତି ଉଠେଇ ନେଲେ, କିଏ କିଏ ନେଲେ, କାଣା? ଦୁଇଟା ପିଲା ଆସିଥିଲେ, ସେମାନେ ନେଇକି ଗଲେ ଅଫିସକୁ। ଅଫିସ ଭିତରକେ କେତେବେଲେ ରଖିଲେ, 6ଟା ସନ୍ଧ୍ୟା ତକ୍ ରଖିଲେ ଭିତରେ। ପିଟାପୁଟି କଲେ କେଁ? ପିଟାପୁଟି କଲେ କି କାଣା କଲେ ଆଜ୍ଞା, ଆମେ ତ ନି ଜାନେ, ଭିତରକେ ବି ନି ଯାଏ। ଯେତେବେଲେ ମୋ ଭାଇକୁ ଫୋନ୍ କଲା ମତେ ଯେ ବଜାଜ ଫାଇନାନ୍ସ ବାଲେ ମତେ ଆଣିଛନ୍ ଆର୍ ଲୋନ୍ଟା ଟିକେ ଲେଟ୍ ହେଇଗଲା ତ ସେଥିପାଇଁ ମତେ ଆଣିଛନ୍ ଆର୍ ଇଟା କଏଦ କରି ରଖିଛନ୍, ଆଉ ପଇସା ନ ଦେଲେ ମତେ ଛାଡ଼ବେନି ବୋଲି ସେ କହିଲେ। ତାପରେ ଯେତେବେଲେ ମୁଁ କହିଲି ପଇସାଟା ମୁଁ ଆରେଞ୍ଜ କରିକି ଦେବି, ତାପରେ ସେ କହିଲା ଠିକ୍ ଅଛେ ବୋଇଲା। ଯେତେବେଲେ ମୁଇଁ ଘରକୁ ଗଲି ପଇସା ଦେବା ପାଇଁ, ସେ ମୋ ଭାଇକୁ ଫୋନ୍ ଯେତେବେଲେ ଯୋଉ ନମ୍ବର କରିଥିଲା, ତାକୁ ମୁଁ ଯେତେବେଲେ ଫୋନ୍ କଲି, ତାର୍ ମୋବାଇଲଟା ସୁଇଚ୍ ଅଫ୍ ଥିଲା। ସୁଇଚ୍ ଅଫ୍ ଯେତେବେଲେ ଥିଲା, ମୁଁ ଘରକୁ ଗଲା ବେଳକୁ ମୋ ଭାଉଜକୁ ତାଙ୍କ କଣ୍ଟାକ୍ଟ ନମ୍ବର ମାଗିଲି, ମୋ ଭାଇକୁ ନେଇ ଯାଇଛନ୍ତି ଆଉ ପଇସା ଦେଲେ ତାକୁ ଛାଡ଼ିଦେବେ। ତାପରେ ଯେତେବେଲେ କହିଲି, ଅଫିସକୁ ଫୋନ୍ କଲି, ତାଙ୍କର କହିଲେ ଯେ ତମ ଭାଇକୁ ଆମେ 6ଟାରେ ଛାଡ଼ିଦେଲୁନି, ଆଉ ତାଙ୍କ ମୋବାଇଲଟା ବି ଆମେ ରଖି ପକେଇଛୁ, ଆଉ ଯଦି ତମେ ପଇସା ଆଣିକି ଆସିବ, ତାକୁ ଆମେ ଛାଡ଼ିଦେବୁ କହିଲେ। ବୋଇଲେ ମୋବାଇଲଟା ରଖି ପକେଇଛନ୍? ହଁ, ମୋବାଇଲ ବି ରଖି ପକେଇଛନ୍। ମୋବାଇଲ ବି। ମୋ ଭାଇ ପରେ ସେମାନେ 6ଟାରୁ ନିଖୋଜ ଅଛନ୍ ଯେ ଏତେ ବେଲ୍ ହେଲାନ ଆମେ ନାଇଁ ପାଇ ପାରବାର୍। ନାଇଁ ପାଇବାର୍। ବେଲେ କାଣା ଥାନାରେ ଦେଇଛନ୍ ପରେ ଲେଖି? ଥାନାରେ ଦିଆ ହେଇଛେ, ଆମ ବଜାଜ ବାଲେ ତାକୁ ଉଠେଇ ନେଇଛନ୍ତି, ଆରୁ ସେମାନେ ତାକୁ ଛାଡ଼ିଛନ୍ କି କାଣା କରିଛନ୍, ଆମେ ସେଟା କିଛି ନି ଜାନେ। ଆମେ ଗାଁରେ ଥିଲୁ, ତାପରେ ଯେତେବେଲେ ନିଖୋଜ ହେଲେ ଏତେବେଲେ ଯେ ଆମେ ଆସିଲୁ ଥାନାକୁ ଏଫଆଇଆର ଦେବା ପାଇଁ। 2 ବଜେରୁ ନେଇ ନਥੇ? 2 ବଜେରୁ ଯାଇକରି ଏବେ ତକ୍ ହେଲାନ ସେ ନିଖୋଜ ଅଛନ୍। ଘରେ କେନ୍ତା ଚିନ୍ତାରେ ଅଛନ୍ ସବୁ? ଘରେ ଚିନ୍ତା, ଛୁଆ ପିଲାମାନେ ସବୁ ତିନିଟା ଅଛନ୍, ତାଙ୍କର ସେ କମାବାର୍ ଲାଗି ଗୁଟେ ଏକା ଅଛନ୍। ସେମାନେ ବହୁତ ସେନ ଗୁଲଗୁଲାରେ ଅଛନ୍। ବେଲେ କାଣା ଚାହୁଁଛ ତୁମେ? ଆମେ ଚାହୁଁଛୁ ଯେ ଆମେ ଯୋଉ ପିଲାମାନେ ତାକୁ ଉଠେଇ ନେଇଛନ୍, ସେ ପିଲାମାନେ ଆମ ଭାଇକୁ ଆଣି କରି ଦେବେ। ଆଜ୍ଞା, ଘରୁ ଗୁଟେ ପଇସା ବୁଝେଇ ନି ପାରଲେ ଉଠେଇ ନି ନେବାର କଥା ନା, ନିୟମ ନାଇଁ ନ। ହଁ, ସେଟା ତ ନିୟମ ନାଇଁ ନ। ସେମାନେ କେନ୍ ହିସାବରେ ନେଲେ କି ଘରକେ ବି ଫୋନ୍ କରବାର, ନୋଟିସଟେ ଦେବାର କଥା ଯେ ଏମିତି ସେମିତି ଆର୍ ତମ ଭାଇର ଲେଟ୍ ହଉଛି ଫାଇନାନ୍ସଟା, ଆଉ ଆମକୁ କହିବାର କଥା, ତାପରେ ନେବାର କଥା। ସେମାନଙ୍କ ନାଁରେ ଆକ୍ସନ୍ ହଉ ଯେ। ହଁ, ସେମାନଙ୍କ ନାଁରେ ଆକ୍ସନ୍ ହଉ, ଯେନ୍ ମାନେ ବି ନେଇଛନ୍, ଆର୍ ଯେନ୍ କମ୍ପାନୀଟା ଦେଇଛେ ବି ଲୋନ୍, ସେମାନେ ବି ଟିକେ ଆକ୍ଟିଭ୍ ହେବାର କଥା ଯେ ତାମାନେ ଏନ୍ତା ଜଣେ ନିରୀହ ଲୋକକେ, ଜଣେ ଇଛନ୍ ତ ଦଉଛନ୍, ଜବରଦସ୍ତ ବି ଦେଇ ଦଉଛନ୍ ଲୋନ୍ ଆସିକରି, ଫାଇନ୍ ନେଇଥିତେ କି କାଣା କରିଥିତେ ଯେ ଏନ୍ତା ଜବରଦସ୍ତ ନେଇକରି ତାମାନେ ଫୋନ୍ଟା ଏତେ ସନ୍ଧ୍ୟାରେ ରଖିକି ସନ୍ଧ୍ୟାରେ ଜଣକେ ଏକଲା ଛାଡ଼ବାଟା ବି ଭଲ୍ ନାଇଁ ସେ। ସେ ବାଟେ ବି କାଣା ହେଇଥିବା କି ଭିତରେ ବି କାଣା ପ୍ରେସର ଦେଇଥିବେ ଭିତରେ, ଆମେ ତ ସେଟା ନି ଜାନେ। ବେଲେ ସେ ତ ଏତେ ବେଲେ ତକ୍ ଯଦି ନି ଆସବା ବେଲେ ଆମେ ତ ବାଧ୍ୟ କମ୍ପ୍ଲେନ୍ ଦମୁ ପୁଲିସ ଥାନାକେ ଆସିକରି। ଇ ଭାଇ ହଉଛନ୍ ଆମର୍ ପଡ଼ାର, ମୋର୍ ପାଖର୍ ଘରେ। ଇ ଯେତେବେଲେ କହେଲେ, ଗରିବ୍ ଦୁଖୀ ଲୋକମାନଙ୍କୁ ମାନେ ଜବରଦସ୍ତି ଦଉଛନ୍ ଫାଇନାନ୍ସ, ଆଉ ସେଥିରେ 3700 ଟଙ୍କା ତାଙ୍କର କାଣା କହେବାର୍ ହିସାବରେ ଥିଲା ଗୁଟେ ଇଏମଆଇ। ତ ଏଥିର୍ ଲାଗି ଗୁଟେ ମନୁଷ୍କେ ନେଇଯିବାଟା ଏଟା ଠିକ୍ ନାଇଁ ସେ। ତାଙ୍କୁ କିଏ କହିଛେ ଜବରଦସ୍ତି ଦେବାର୍ ଲାଗି? ଆଉ ଟଙ୍କା 3700 ଲାଗି ଗୁଟେ ମନୁଷ୍କେ ନେଇଯାଉଛନ୍, ଏମାନେ ବହୁତ ଟର୍ଚର କରୁଛନ୍। ଆଗରୁ ବି ବହୁତ ଥର ଖବର ଶୁନିଥିନୁ, ଏଟା ମୋର୍ ସାମ୍ନାରେ ମୁଇଁ ପ୍ରୁଫ୍ ପାଇଲି ଯେ ମାନେ ଏମାନେ ଏଇସବୁ କରୁଛନ୍ ବୋଲିକି। ତ ସେ ବ୍ୟକ୍ତିକେ ସେ ତାଙ୍କର କହେବାର୍ ହିସାବରେ ଯେନ୍ ନେଇଗଲେ ଉଠେଇକିରି ଅଫିସକେ, ସେତ୍କି ବେଲୁ ଏତେ ବେଲ୍ ତକ୍ ଯେତେବେଲେ ଖବର ନାଇଁ ପାଇଲେ, ସେ ମତେ କହେଲେ, "ଦାଦା, କାଣା ଟିକେ ମାନେ ସାହାଯ୍ୟ କର" ବୋଲିକିରି ଥାନାକେ ଆସ୍ଲୁ, କମ୍ପ୍ଲେନ୍ ଦେଇଛୁଁ। କାଣା ଦାବି କରିବେ? ଇ ପ୍ରକାର ଯେନ୍ ଘଟଣା ଘଟିଛେ, କେନ୍ତା ଆକ୍ସନ୍ ହେବାର କଥା? ଇଟା ତ ନିହାତି ଆକ୍ସନ୍ ନେବାର କଥା ପହଲା ଫାଇନାନ୍ସ ଅଫିସ ଉପରେ ଯେ, ସେମାନେ ପଛେ ତ ଫାଇନ୍ ନେଇ ପାରବେ, କିଛି ନେଇ ପାରବେ। କାଁ ହେଲା ଯେ ସେମାନେ ଏଇ ଟଙ୍କା 3700 ଲାଗି ଗୁଟେ ମନୁଷ୍ୟର ଜୀବନ କାଣା, ମାନେ 3700 ନୁ ବୁଇଟା ହେଇଗଲା କାଁ? ତ ଇଥିର୍ ପ୍ରତି ଦୃଢ଼ କାର୍ଯ୍ୟାନୁଷ୍ଠାନ ହେବାର କଥା।